ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଜି ମୋର୍ ପାଖେ, କାଏଲ୍ କିଛି ଭିଡ଼ିଓ ନି ବନେଇଥେ, କାହିଁକି ମୋର୍ ଦେହ ଭଲ୍ ନି ଥାଇ, ଥଣ୍ଡା ତ ଭଲ୍ ନି ଲାଗବାର୍। ତ କାଏଲ୍ ଭାବିଲି କି କାଣା ମୁଇଁ ଭିଡ଼ିଓ ଦେସି ଆଜିକା। ତ ବହୁତ ଦିନ ଆଗରୁ, ମାନେ ମୋର୍ ବିହା ହେବାର ଆଗରୁ ନୁ ମାଛ୍ ମରା ବେଲର୍, ମାନେ ମାଛ୍ ମରୁଥିଲେ ଆଗଲି, ଏଥର ଟିକେ ହେତ୍କି ଧ୍ୟାନ ନି ଦେବାର୍ ମାଛ୍ ମରାକେ। ଆଉ ଏଛେନି ହେତ୍କି ଟାଇମ୍ ବି ନି। ଆଗଲି ପିଲା ବେଲେ ଯେନ୍ତା, ବିହା ହେବାର ଆଗରୁ ଯେନ୍ତା ଟାଇମ୍ ଥିସି ନିଜର୍ ପାଖେ, ବିହା ହେଲା ପରେ କି ନୂଆ ଟାଇମ୍ ରହୁଛେ କାହାର ପାଖେ ଯେ। ତ ଆଗଲି ବହୁତଟେ ମାଛ୍ ମାରୁଥିଲେ, ତ ସେଥିର୍ ଫଟୋ କେତେଟା ନୁନିକେ ଦେଖୁନ୍, ମୋର୍ ସବୁ ଚୁଡ଼ି ପିନ୍ଧି ପକେଇଛେ। ଆଉ ଚାଲୁନ୍ ଫେର୍ ଦେଖମା, ଆଉ କେତେଟା ଫଟୋ ଅଛେ, ବହୁତ ଦିନର୍ ଫଟୋ ମାନେ, ଆଗଲିର୍ ଫଟୋ ମାନେ। ମାଛ୍ ମାରିଥିଲେ ଗୁଟେ ତ ବହୁତ ବଡ଼, ପୁରା 100 କେଜି ହେବା ମାଛଟେ। ଇ ମାନେ ନି ମାରି, ସେ ଡାକ୍ତର ଜଣେ ମାରିଥିଲେ। ସେମାନେ ତ ଯେତେବେଲେ ବଜାରକେ ବିକି ନେଲେ, ସବେ ସେ ବିକବାର୍ ଥି କାଣା ଧ୍ୟାନ ଦେବେ, ଘିନବାର୍ ଥି, ସେ ଖାଲି ମାଛକେ ଦେଖି ବସନ୍ ପରେ। ଏଟା ବହୁତ ଦିନର୍ କଥା ଏ, ବହୁତ ବହୁତ ଦିନର୍ କଥା ଏ, ଯେନ୍ ସେ 100 କେଜିର ମାଛ୍ ଯେନ୍ ମାରିଥିଲେ। ଆଉ ଇ ମାନେ ବି ବହୁତ ବଡ଼ ବଡ଼ ମାଛ୍ ମାନେ ମାରନ୍, ଫଟୋ ଅଛେ। ତ ଆପଣମାନଙ୍କର ସାଙ୍ଗେ ମୁଇଁ ଆଜ୍ ସେୟାର କରମି ବୋଲି ଭାବୁଛେଁ। ଆଉ ସବୁଦିନ ଲାଗି ଫଟୋଟା ରହି ବି ଯିବା। ଆଉ କେତେବେଲେ ମୋବାଇଲର କାଁ କଥା, କେତେବେଲେ ଖରାପ ହେଇଯିବା, କାଣା ହେଇଯିବା, ବାକି ୟୁଟ୍ୟୁବରେ ଥିଲେ ଯାହାର ମୋବାଇଲ ଥିବ, ସର୍ଚ୍ଚ ମାରିକି ଦେଖି ବେଲେ ଦେଖିପାରମା। ଆଉ ଚାଲୁନ୍ ଫେର୍ ଦେଖମା ଫଟୋ ମାନେ। ଇଟା ଦେଖୁନ୍ କେନ୍ତା ପାଏନ୍ ବାହାରୁଛେ ଯେ କେତେ କୁହୁଲା ଉଠୁଛେ। ଇଟା ଗେଟ୍ ଖୁଲ୍ଲା ବେଲର୍ ଫଟୋ ଏ। ଆଉ ମାଛ୍ ମାରବାରଟା ଗେଟ୍ ଯେତେବେଲେ ବନ୍ଦ କରସି ସେତେବେଲେ ନ ମାଛଟା ମାରସନ୍। ଏଇଟା ଦେଖୁନ୍, ସେ 100 କେଜିର ମାଛ୍ ସାଇକେଲ ଥି କେନ୍ତା ପଦି ଲଦି କରି ନଉଛନ୍ ଯେ। ଆଉ ବହୁତ ବଡ଼ଟେ ମାଛ୍, କେତନି ବଡ଼ ଦେଖୁନ୍, ପୁରା ମୁନୁସ୍ ତୁ ବି ବହୁତ ବଡ଼ ଅଛେ। ଏଇଟା ଇ ମାନେ ତାକର୍ ସାଙ୍ଗ ସାଙ୍ଗେ ମାରିଥିଲେ, ବହୁତଟେ ମାଛ୍ ମାରିଛନ୍। ଆଗକେ ଆଗକେ ଫଟୋ ମାନେ ଆପଣମାନେ ଦେଖିବେ। ଏଇଟା ଦେଖୁନ୍, ପୁରା କହୁଥାନ୍ କି ପୁରା ଘର୍ ଭରି ଯାଏ, ଏତନି କେତେ ମାଛ୍। ଆଉ ବେଶୀ କରି ଶ୍ରାବଣ ମାସେ। ଆଉ ହୀରାକୁଦେ ଗୁଟେ କଥା କହେମି, ବେଶୀ ସେ ବେଶୀ ଲୋକ୍ ମାନେ ମାନସନ୍ ବି, ଲେକିନ୍ ବେଶୀ ସେ ବେଶୀ ଲୋକ୍ ମାନେ ଖାଲି ସୋମବାର ଛାଡ଼ିଦେଲେ ବାକି ସବୁଦିନ ଖାଏସନ୍। ମାନେ ଇ ଶ୍ରାବଣ ମାସେ ମାନେ ଏନ୍ତା ଦିନ ବାର ଦେଖିକରି ମାନେ ଖାଏସନ୍। ଶ୍ରାବଣ ମାସ ଅଧା ଅଧା ଘର୍, ଗୁଟେ ଗୁଟେ ଘରେ ଶ୍ରାବଣ ମାସଟା ସାରା ମାନସନ୍, ବାକି ହୀରାକୁଦେ ବହୁତ ଘରେ ଶ୍ରାବଣ ମାସ ନି ମାନନ୍। କାଏଁଯେକି ଇଥିର୍ ଲାଗି ବୋଲି, କାଏଁଯେକି ଠିକ୍ ଶ୍ରାବଣ ମାସ ଢୁକବା କି ଗେଟ୍ ଖୁଲବା ବନ୍ଦ ହେବା, ଗେଟ୍ ଖୁଲବା ବନ୍ଦ ହେବା, ଆଉ ବନ୍ଦ ହେଲେ ତ ମାଛ୍ ମାରବେ ହିଁ ମାରବେ। ହୀରାକୁଦେ ନା ସମସ୍ତେ ମାଛ୍ ମାରି ଯାଏସନ୍। ଆଉ ଗୁଟେ ସଉକ୍ ଏ ନିଜର୍, ସମସ୍ତେ ପୁରା ଯାତ୍ରା ଲେଖେ, ଯେତେବେଲେ ପୁରା ବିଶ୍ୱକର୍ମା ପୂଜା ତ ରୁଡ଼େ ଲୋକ୍ ବାକ୍ ଥିସନ୍, ଲେକିନ୍ ଯେତେବେଲେ ମାଛ୍ ମାନେ ମାରବାର୍ ହେସି, ଗେଟ୍ ଯେତେବେଲେ ବନ୍ଦ ହେସି, ନଦୀ ହେତ୍କି ଭିଡ଼୍ ଥିସନ୍, ବହୁତ ଭିଡ଼୍ ଥିସନ୍। ମତେ ତ ଦେଖି ଯାଏତି ଲେଖା ଲାଗ୍ସି କେତେବେଲେ ସେ ଗେଟ୍‌ଟା। ୟା 2 ବରଷ ହେଲାନ ତ ଭିଡ଼୍ ହେଇ ନି ଦଉଥାଇ, କାଏଁଯେକି ଇଥିର୍ ଲାଗି, କୋରୋନାର୍ ଲାଗି ପୋଲିସ୍ ରହିଯାନ୍ ବେଲେ ଲୋକ୍ ଲୁକି ଲୁକା କରି ମାରନ୍, ନାହେଲେ ମାରି ବି ନି ପାରନ୍। ଇ ବର୍ଷ ଦେଖମା। ଆଉ ଇଟା ଦେଖୁନ୍, ଲାଷ୍ଟକେ ଆମର୍ ଫଟୋ ଦୁଇଟା ଦେଇ ଦେଇଛେଁ। ଆଉ କେନ୍ତା ଲାଗଲା ଭିଡ଼ିଓ ଆପଣମାନେ କମେଣ୍ଟ କରିକିରି ବତାବେ। ଆଉ ଆଜିର୍ ବ୍ଲଗ୍‌ଟା ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ, ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ।